ହ୍ୟାଲୋ ଫ୍ରେଣ୍ଡସ୍, ଇତାର ଆଘର ଭିଡ଼ିଓକେ ଆପଣମାନେ ବହୁତ ସାରା ଭଲ ପାଇବା ଦେଇଛନ୍, ସେଥିଲାଗି ବହୁତ ବହୁତ ଧନ୍ୟବାଦ। ତ ମୁଇଁ ଭାବଲି କି ଡିଟେଲରେ ଗୁଟେ ଭିଡ଼ିଓଟେ ବନାସି, ସେଟା ତ ମୁଇଁ ସାଧା ବନେଇ ଦେଇଥିଲି। ବେଲେ ଇଟା ଆଜି ମୁଇଁ ରୁଟି ଘିନି ଆସିଛେ। ଆଉ ଇଟା ଦେଖୁନ୍, ଅଟା ଚିଟକିବାର ମେସିନ୍ ଅଲଗା, ଗୁଲା ବନାବାର ମେସିନ୍ ଅଲଗା। ଇଟା ଆପଣମାନେ ଦେଖିପାରୁଥିବେ, ଯେନ୍ ରାଉଣ୍ଡଟା, ସେଥିରେ ଅଟା ଚିଟକିସନ୍, ଆର ଥିରେ ହେଟା ଗୁଲା ବନା ହେସି। ଆଉ ସେ ଗୁଲାକେ ଆନିକରି ଭାଇ ଦେଖୁନ୍ ଉପରେ ସେଟା ଦିଆ ହଉଛେ। ସେ ଗୁଲାକେ ଭିତରେ ପକାଲେ ନିକେ ସେ ଭିତରେ ଏକା ବେଲି ହଉଛେ। ପୁରାପୁରି ପତଲା ଆଉ ସମାନ ସାଇଜ୍, ଆଉ ପୁରା ଯେନ୍ ରୁଟିର ସାଇଜ୍ ବି ସମାନ ଆଉ ପୁରାପୁରି ପତଲା। ଆଉ ଭିତରୁ ଏକା ଦେଖୁନ୍, ହେଟା ପୁରାପୁରି ସେ ରୁଟି ହେଇକରି ଆସୁଛେ ଆଉ କେତେ ମସ୍ତ ଫୁଲୁଛେ, ଆପଣମାନେ ନିଜେ ଦେଖୁନ୍। ଆଉ ଏତେ ଶସ୍ତା, ଗୁଟେ ପିସ୍କେ 3 ଟଙ୍କା ଲେଖା। ଆଉ ରୁଟି ଇଟା ସନ୍ଧ୍ୟା ଟାଇମ୍ରେ ମିଲସି। ମତେ ବହୁତ ଫୋନ୍ ଆସୁଛେ, ଆଉ କେନ୍ ଏଟା ଲୋକେସନ୍ଟା କହ ବୋଲିକି, ସେଥିର୍ଲାଗି ମୁଇଁ ଡିଟେଲରେ ଗୁଟେ ଭିଡ଼ିଓଟେ ଇଟା ବନାସି ବୋଇଲି। ଆଉ ଇଟା ହଉଛେ ନିକେ ଲାଷ୍ଟରେ ମୁଇଁ ଆପଣମାନଙ୍କୁ ଲୋକେସନ୍ ବି କହିଦେମି। ତ ଆପଣମାନେ ରୁଟି ଦେଖୁନ୍, କେନ୍ତା ମସ୍ତ ରୁଟି। ଆଉ ଗୁଟେ ପିସ୍କେ 3 ଟଙ୍କା ଲେଖା ଇ ରୁଟି, ଆଉ ବହୁତ ଶସ୍ତା। ତାର୍ ସାଙ୍ଗେ ଇନେ ମିଲୁଛେ ନିକେ ଡାଲ ଫ୍ରାଏ ମିଲୁଛେ 20 ଟଙ୍କା ହାଫ୍ ପ୍ଲେଟ୍, ଆଉ ଚନା ମସଲା ମିଲୁଛେ 30 ଟଙ୍କା ହାଫ୍ ପ୍ଲେଟ୍, ଆଉ ଅଲଗା କିଛି ନାଇଁ ମିଲେ। ବହୁତ ଭଲ୍ ସେଲ୍ ଯେତେବେଲେ ହେବା, ସେତେବେଲେ ନିକେ ଅଲଗା ତରକାରୀ ମାନେ ବି ଆଡ଼୍ କରମି ବୋଲିକିରି ଭାଇ କହୁଥିଲେ। ଆଉ ତାର୍ ଲୋକେସନ୍ ହେଲା ସ୍ୱସ୍ତିକ ମେଡିକାଲ, ଯେନ୍ ଆମର ଓମେନ୍ସ କଲେଜ ଛକ୍ ଅଛେ, ସାଗରପଡ଼ା ଯିବା ରାସ୍ତାକେ ପଲେଇ ଆସବେ। ଆଉ ଇନେ ଗୁଗୁଲ ବ୍ୟୁଟି ପାର୍ଲର ଅଛେ, ତାର୍ ସାମ୍ନାରେ ଏକା ଆପଣମାନେ ଦେଖିପାରୁଥିବେ। ଆଉ ଇଆଡ଼ୁ ସାଗରପଡ଼ା ମନ୍ଦିର ଯାଏସନ୍ ସିଧା ସିଧା, ଏଇଟା ହଉଛେ ଲୋକେସନ୍।